ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ସମସ୍ତଙ୍କୁ ଆମ ନୂଆଖାଇ ଜୁହାର। ଦେଖାମୁ ଆମ ପରିବାରର ନୂଆଖାଇ। ଚାଲ। ତ ଦେଖିପାରୁଥିବେ, ଇଟା ମୋର୍ ମଝିଆ ଦାଦା, ଆଉ ଇଟା ମୋର୍ ବଡ଼ ଦାଦା, ଇଟା ମୋର୍ ଭାଇ, ଆଉ ଇଟା ମିଲି, ଇଟା ମୋର୍ ଚଚା, ଇଟା ମୋର୍ ବଡ଼ ବାପା ଖାଉଛନ୍, ଇଟା ମୋର୍ ଛୋଟ୍ ଭାଇ ଗୁଟେ ଖାଉଛେ, ତାପରେ ସେଟା ମୋର୍ ଚଚା, ଆଉ ସେ ପାଖେ ମୋର୍ ମମି ମା ଠିଆ ହେଇଛନ୍। ଦେଖିପାରୁଥିବେ, ସମସ୍ତେ କେତେ ଖାଉଛନ୍। ଇଟା ମୋର୍ ନନା, ଆଉ ଇଟା ଆମ ବଡ଼, ଇଟା ମୁଇଁ, ଆଉ ଇଟା ମୋର୍ ସାନ ବୁହେନ୍, ତାପରେ ଇଟା ମୋର୍ ନିଶା ବୁହେନ୍, ତାପରେ ମୋର୍ ବଡ଼େଇ ଅଛନ୍, ତାପରେ ମୋର୍ ଏଇ ଅଛନ୍। ସେ ପାଖେ ମୋର୍ ମା ଠିଆ ହେଇଛନ୍, ଇଟା ମୋର୍ ଚଚା, ଆଉ ମିଲି ଦେଖ କେନ୍ତା ଖାଉଛେ। ଇଟା ମୋର୍ ମମି ମା ଖାଉଛନ୍, ଇଟା ମୋର୍ ମା, ଇଟା ମୋର୍ ଚାଚି, ଆଉ ଇଟା ମୋର୍ ମଝିଆ ଭାଇ ଗୁଟେ ଖାଉଛନ୍, ଆଉ ସେଇଟା ମୋର୍ ସାନ ଭାଇ। ସମସ୍ତେ ଦେଖିପାରୁଥିବେ କେତେ ଖାଉଛନ୍ ଏମାନେ। ଆମେ ନୂଆ ଖାଇଲୁ ଆଜି ଯେ। ଆମର୍ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।